କାବ୍ୟର ନାଁ ହଉଛେ ବଛର। ଓଡ଼ିଆଥି କହେସନ୍ ଯାହାକେ ବରଷ, ଆମର କୋଶଲି ଭାଷାରେ କୁହାଯାଏସି ବଛର। ୟୁପି ସ୍କୁଲ ମାନକୁ ଦେଖବେ ଯେ ଗୁଟେ ବର୍ଷ ଚକ୍ର କଟା ହେଇଥିସି, ମଝି ଥିସି ବର୍ଷ, ତେହେରୁ ଥିସି ଛଅ ଋତୁ, ତେହେରୁ ଥିସି 12 ମାସ। ତାର ଉପରେ ମଲ୍ଲାଟେ ଦିଆ ହେଇକିରି ସରକାର ବାହାଦୁର କହୁଛନ୍ ଇଟା ବର୍ଷ ଚକ୍ର। ଯଦି ବର୍ଷକେ ଗୁଟେ ଚକ୍ର ସାଙ୍ଗେ ତୁଳନା କଲେ, ଚକ୍ରର ଅର୍ଥ ଚକା। ଇଟା କାଏଁ ଚକା ଏ? ଚକାର କିଛି ଚିରଗୁଛା ନାଇଁନ। ଇଟା ଶଗଡ଼ ଚକା ଏ କି କୁମ୍ଭାର ଚକା ଏ କି ମଟର ଚକା କି ଫଟଫଟି ଚକା କି ସାଇକଲ ଚକା କି କୋଣାର୍କର ଚକା, ଚକାର କିଛି ଚିରଗୁଛା ନାଇଁନ। ଇ ଚକାକେ ଦେଖିକରି, ଗୁଟେ ବର୍ଷ ଚକ୍ରକେ ଦେଖିକରି ଗୁଟେ କାବ୍ୟ ଲେଖିଲି ବଛର। ବଛରଟା ଗୁଟେ ଚକ୍ର ଏ, ଚକା ଏ, ହେଲେ ହେଟା ହଉଛେ ଶଗଡ଼ ଚକା। ଆମର ଆଦି ଚକା, ମୂଲ ଚକା ହଉଛେ ଶଗଡ଼ ଚକା। କାଁ କରି ମନୁଷ୍ ଯେତେବେଲକେ ନଙ୍ଗଲା ହଉଥିଲା, କଞ୍ଚା ଶିକାର ଖାଉଥିଲା, ଗଛେ ଶୁଉଥିଲା, ସେତେବେଲକେ ଧୀରେ ଧୀରେ ତାର ମଗଜ ଯେତେବେଲେ ଖଟାଲା ଯେ ଗୁଟେ ବୁଝାଲି ଜିନିଷକେ କେନ୍ତା କରି ଆର୍ ଗୁଟେ ଜାଗାକେ ନେଇ ହେବା, ତ ଢୁଲେଇ କରି ନେଇ ହେବା, ଲଦି କରି ଢୁଲେଇ କରି ନେଇ ହେବା। ସେ ଯୁଡ଼େ ଶଗଡ଼ ଚକା ସୃଷ୍ଟି କଲା। ତେହେରୁ ଚିଟକି ଚିଟକି କରି ହାଁଡ଼ି ବନଉଥିଲା, ଉନ୍ନତ ହାଁଡ଼ି କେନ୍ତା କରି ହେବା, ଗୁଟେ କୁମ୍ଭାର ଚକା ସୃଷ୍ଟି କଲା। ତେତକେନ୍ ଯାଏଁ ଯାଏଁ ଯାନ୍ତ୍ରିକ ଚକା ଅଛି ପଛେ, ଆମର ଆଦି ଚକା ହେଉଛେ ଶଗଡ଼ ଚକା। ଇ ଶଗଡ଼ ଚକାର ତୁମିଟା ହଉଛେ ପୃଥିବୀ, ଯେନ୍ଟାକେ ବର୍ଷ କହୁଛେ ସରକାର, ତୁମିଟା ହଉଛେ ପୃଥିବୀ। ପୃଥିବୀନୁ ପହେଲା 12 ମାସ ସୃଷ୍ଟି ଏ, 12ଟା ଆରା ଲାଗିଛେ। ଆର୍ ଦୁଇ ଦୁଇଟା ଆରାକେ ଧରିକରି ଗୁଟେ ଗୁଟେ ପୁଟି ଲାଗିଛେ। ଆର୍ ସବକୁ ଭିଡ଼ି କରି ଯେ ରଖିଛେ ଲୁହାର ତାର, ସେଟା ହଉଛେ ବଛର। ଇ ବଛରଟା କେନ୍ତା କରି ସୃଷ୍ଟି ହେଲା, ତାକେ ଗୁଟେ କାଳ୍ପନିକ କାବ୍ୟ ଏଇଟା କଳ୍ପନା କଲାଟେ ଯେ ଇ ଧରତୀ ଆଉ ସମିଆର ସାଙ୍ଗେ ତାହାକେ ଭେଟ ଘାଟ କରିଛେଁ, ବନେଇଛେ ଯୁଡ଼େ ପିଲା ଟୁକେଲ। ଆମର ପୁରଖା ଲୋକର କହେତି କଥାନୁ ଭୂଗୋଳ କାରନୁ ଆଏ, ଆର୍ ଜନ୍ମାମୁ ଆର୍ ଧରତୀ ମାର ହକ୍ ପିଠିରେ ଭାଏ। ଆମର ପୁରଖା ଲୋକମାନେ କହି ଯାଇଛନ୍ ଯେ ଧରତୀକେ ମା ବଲିକରି ଆର୍ ଜନ୍କେ ମାମୁଁ ବଲିକରି। ଯଦି ଧରତୀକେ ମା ବଏଲା ଆର୍ ତାହାକେ ମାମୁଁ ବଏଲା, ମା ଆର୍ ମାମୁଁ ତ ଭାଇ ବହିନ ହେଲେ। ଆରୁ ଭୂଗୋଳ କାରନୁ ପୃଥିବୀର ଉପଗ୍ରହଟେ ହଉଛେ ଜନ୍, ପୃଥିବୀନୁ ଛିଡ଼ି କରି ସେ ଅଲଗା ଅଛେ। ଇ ଧରତୀ ହେଲା ସ୍ତ୍ରୀଲିଙ୍ଗ ଆରୁ ଜନ୍ ହେଲା ପୁରୁଷ ଲିଙ୍ଗ। ଇ ହିସାବେ ବି ଭାଇ ବହିନ ହେଲେ, ଇ ତାକୁ ଯୁଡ଼େ ପିଲା ଟୁକେଲ ବନାଲେ। ଯେ ଧରତୀ ବଲିକରି ଟୁକେଲଟେ ଥିଲା ଆର୍ ଜନ୍ ବଲିକରି ପିଲାଟେ ଥିଲା। ତ ଅଷାଢ଼ ମାସର ସଂକ୍ରାନ୍ତି ଦିନେ ଧରତୀ ଧାଙ୍ଗରି ହେଲା, ଯେନ୍ଟା ରଜସ୍ତଲା। ଜନ୍ ଜାନଲା ଯେ ମୋର୍ ବାଇଟା ଧାଙ୍ଗରି ହେଲାନ, ବଡ଼ ହେଲାନ। ଆମେ ଭାଇ ବହିନ ଯୁଡ଼େ ଅଛୁଁ, ଯେବେ ହେଲେ ମତେ ହାତେନୁ ଦୁଇ ହାତ କରବାକେ ପଡ଼ବା। ଜନ୍ର ଗୁଟେ ମନେ ବୁଝାଟେ ଆସିଗଲା ଯେ ତାର୍ ବାଇକେ, ତାର୍ ନାନୀକେ କାହାକେ ଦେବା। ତାର୍ ମୁଣେ ଖୁଜୁଛେ ସବୁଆଣେ ଯେ କାହାକେ ଦେମି। ଯେ ଧରତୀ ବାଗିରି ତିନ୍ ପୁରେ ନାଇଁ ସୁନ୍ଦରୀ ଦିରବା ବଲି, ଆଠଟା ନାଚନୀ ସାଙ୍ଗେ ଶଶୀ ରାନୀ ନାଇଁ ହନ୍ ତାର୍ ଭଲି। ଏଡ଼କି ସୁନ୍ଦର ଧରତୀ ଯେ। ତାର୍ ଲାୟକ ବର କାହିଁ ନାଇଁ ପଉଛେ। ଦିନେ ଯାଇଛେ ସୁଧର୍ମା ସଭାକେ। ସେନ ଜନ୍ ବି ଗୁଟେ ଦେବତା ଏ, ତାର୍ ବି ଗୁଟେ ସିଟ୍ ଅଛେ ସେନ। ଆମର ଯେନ୍ କୋଶଲି ସଭାଟେ ବସିଛେ ସେଦିନେ ସରଗ ଥି। ଗଜଗଜଉଛେ ସୁଧର୍ମା ସଭା ସେଦିନେ ସରଗ ପୁରେ, ଉର୍ବଶୀ ରମ୍ଭା ମେନକା ନାଚଲେ ରସର କେଲିର ସୁରେ। ଝକଝକଉଛେ ସୁନାର ମକୁଟ ଇନ୍ଦର ରଜାର ମୁଣେ, ଝଲମଲଉଛେ ପାଟର ପିନ୍ଧନା ପାନ ମଚ ମଚ ଟୁଣେ। ମେଛା ମଲକେଇ ଗୋଡ଼କେ ହଲେଇ ଜଗତି ଉପରେ ବସି, ଡାଲ ଖାଇ ପାରେ ନାଚତ ବଏଲେ ମୁଲକି ମୁଲକି ହସି। ଚନ୍ଦର ବରହ୍ମା ବରୁଣ କୁବେର ଶୁକୁର ମଙ୍ଗଳ ସୋମ, ଶନି ନୈରୁତ ଦେବ ଗୁରୁ ଆର୍ ବୁଧ ବେଲି ଯେ ଯମ, ଆପନା ଆପନା କୁର୍ଚି ଆବରି ବସଲେ ଦେବତା ମାନେ, ନାଚଲେ ନାଚନୀ ଡାଲ ଖାଇ ନା ସୁଧର୍ମା ସଭା ଠାନେ। ତେରୁ ନାଚକେ ଥେବାଲି ଇନ୍ଦର ରଜା କହେଲେ, କାହାର ହରେ ଖଙ୍ଗେ କାଣା କାଣା ଅଛି କହ। ଯାର ହରେ ଖଙ୍ଗେ ହେଲା ନାଇଁ ହେଲା ଯେ ଯାହା ଥିଲେ ଜାନି, ତିନ୍ ପୁର କଥା ସଭାଥି ଢିଲେ ଥିଲେ ତ ଗଁଠେଇ ଆନି। ଯେ ଯେନ୍ କଥା ଜାନିଥିଲେ ତିନି ପୁରର କଥା ସବୁ ଦେବତା ମାନେ ସେନ ବକ୍ତିଲେ। ସେନ କଥାର ଠାସ୍ତି ଚନ୍ଦର ଦେବତା କହେଲେ ମୁଲକି ହସି। କଥାର ଠାସ୍ତି ଚନ୍ଦର ଦେବତା କହେଲେ ମୁଲକି ହସି, ଭାଇ କଥାଟେ କହେତି ବଲିକରି ମୁଇଁ ବେଲସୁଁ ହଉଛେ କସି। ଇନ୍ଦର ବଏଲେ କହି ପକ ତିନେ କହି ପକ କେନେ କଥା, ଲୁକାଛପା କରି ଗୁଲି ଘାଣ୍ଟି ହେଇ କାଏଁ ଯେ ହଉଛ ଅଥା। ଫୁଟେଇ କହେଲେ ଚନ୍ଦର, ଫୁଟିଛେ ମୋର୍ ଘରେ ଗୁଟେ ଫୁଲ୍। ଫୁଲ୍‌କେ ଜାନି ତ ଭଁଅରଟେ ନୁରା ମତେ ମହା ମସ୍କୁଲ୍। ଆମର୍ ଆଡ଼େ କନିଆ ଦେଖିଗଲେ ହେନ୍ତା କହେସୁଁ, ତମର୍ ଘରେ ଫୁଲ୍‌ଟେ ଫୁଟିଛେ, ଆମର୍ ଘରେ ଭଁଅରଟେ ଅଛେ ବୋଲି। ଫୁଟେଇ କହେଲେ ଚନ୍ଦ୍ର ଫୁଟିଛି ମୋର୍ ଘରେ ଗୁଟେ ଫୁଲ୍, ଫୁଲ୍‌କେ ଜାନି ତ ଭଅଁରଟେ ନୁରା ମତେ ମହା ମସ୍କୁଲ୍। ସେଠାନେ ତେହେରୁଁ କୁବେର ବଏଲେ, ଫୁଲଟା ସୁନ୍ଦରୀ ଧରତୀ ଲାଏକ ରାନୀ, ତାହାକେ ଫପବା ରଜା ଗୁଟେ ହେଲେ ରାହାକେ ଯୁକ୍ତି ଜାନି। ତ ବରୁଣ ବଏଲେ, ରଜା ତ ଅଛନ୍ ଆମର୍ ଇନର୍ ରଜା, ଦୁସରା ରଜାକେ କାଏଁ କରି ଦେମା, ସ୍ୱର୍ଗେ ବାଜୁନ ବଜା। ଅଧା ଦେବତା ବଏଲେ, ତମର୍ ତମର୍ ଭାଞ୍ଜିର୍ କୁଟୁର୍ ହେଲେ କାଣା ହେବା? ତମେ ପଚର ରଜାକେ, ସେ ବିହା ହେବେ କେଁ ଧରତୀକେ? ପଚରାଲେ ଇନ୍ଦର ରଜାକେ, ତମେ ଧରତୀକେ ବିହା ହେବ କେଁ? ଇନ୍ଦର ବଏଲେ, ହଁ, ସୁନ୍ଦରୀ ଟୁକେଲ୍ ପାଏଲେ କିଏ ଛାଡ଼ବା ହୋ, ମୁଇଁ ବିହା ହେମି। ଡାକଲେ ଦେବତା ଗୁରୁ ବୃହସ୍ପତିକେ, ଆର୍ ତାଙ୍କୁ ନାଗନାଡ଼ି ଫିଟେଇ ବଏଲେ ଯେ ନାଗନାଡ଼ି ନି ଫିଟଲା। ଧରତୀ ଆର୍ ଇନ୍ଦର ଇହାଦେ ବି ନାଗନାଡ଼ି ନାଇଁ ଫିଟେ। ସେନ ଶନି ବଏଲେ, ହଏ ହୋ, ନାଗନାଡ଼ି ନାଇଁ ଫିଟଲେ କାଁ ହେଲା? ନା ମାନେ ଭାଙ୍ଗି କରି ଦୁସରା ନା ଦେଇନେମା ଆର୍ ସୁଝାମା। ହେଲେ ଲଗନ ପାଗନ ଦେଖ ଅଛେ କି ନାଇଁ, ଅଷାଢ଼ ମାସ ହେଲାନ କି ନାଇଁ। ଦେଖଲେ ଯେ ଅଷାଢ଼ ମାସର ଦଶମୀକେ ଗୁଟେ ଲଗନ ଅଛେ। କେନ୍ ଦିନେ କେନ୍ତା କର୍ମା, କେଭେ ଗୁରଚୁରା କରିଯିମା, କେଭେ ପିନ୍ଧାନି କରିଯିମା, କେଭେ ବରତିଆ ଯିମା, ଇ ସବୁ କଥା ଠିକ୍ ବନ୍ଦ କଲେ, ଆର୍ ସ୍ୱର୍ଗେ ହରିବୋଲ ପକାଲେ ଧରତୀ ଆର୍ ଇନ୍ଦର। ତେର୍ ଜନ୍ ଆଏଲା ଘରକେ। ଧରତୀ ବଏଲା, ଏବେ କାଣା ହସୁଛୁ ରେ ଜନ୍, କାଣା ପାଇଲୁ ଆଏଜ୍? ଜନ୍ ବଏଲା, ବସନ ନାନୀ କହେମି। ଧରତୀ ବଏଲେ, କାଣା କହେବୁ? ନାଇଁ, ମୁଇଁ ତୋର୍ ଲାଗି ଆଏଜ୍ ଘର୍ ବର୍ ଠିକ୍ କରି ଆଇଛେଁ। କାହାକେ ଘର୍ ବର୍ ଠିକ୍ କଲୁ? ନାଇଁ, ସ୍ୱର୍ଗର୍ ଇନ୍ଦର ରଜାକେ ଠିକ୍ କରିଛେଁ। ଧରତୀ ବଏଲେ, ତୁଇ ମାରିଲ୍ ରେ ବେଡ଼ା, ତୁଇ ମତେ କହେତୁ କି ନାଇଁ ଯେ ତୋର୍ ଲାଗି ଘର୍ ବର୍ ଠିକ୍ କରି ଯାଉଛେଁ ବୋଲିକିରି ମତେ କହେତୁ କି ନାଇଁ? ତୁଇ ଘର୍ ବର୍ ଠିକ୍ କରି ଯାଇଛୁ, ମୁଇଁ ଘର୍ ବର୍ କରି ସାଇଲିନ। ଜନ୍ ବଏଲା, କାହାକେ ଘର୍ ବର୍ କଲୁ? ଧରତୀ ବଏଲେ, ସମିଆ ବୋଲିକିରି ଗୁଟେ ପିଲା ଥିଲା। ଯେନ୍ ଦିନ ମୁଇଁ ଧାଙ୍ଗରି ହେଲି, ତାର୍ ସାଙ୍ଗେ ଲଟପଟ ହେଇଗଲିନ। ଜନର୍ ମୁଡ୍ ଚକର୍ ଖେଲିଗଲା। କାଁ କରି ବଏଲେ ସ୍ୱର୍ଗେ ହରିବୋଲ ପକେଇ ସାଇଲେନ ଦେବତା ମାନେ। ମହା ମୁସ୍କିଲଟା, କାଁ ବୋଲିକରି ମୁହଁ ଦେଖାସି, ସେନ ହାରି ଦେଲାନ, ମୋର୍ ନାନୀକେ ଦେମି ବୋଲିକରି। ଧରତୀ ବଏଲେ, ଯା କହି ଯା, ନାଇଁହେଲେ କାଏଲକେ ଯଦି ଗୁର୍ ଚୁରା ଧରିକରି ଦେବତା ମାନେ ଉତରିବେ ବଏଲେ, ଆମେ ଆର୍ ହିନିସ୍ତା ହେମା ଦୁହି ଭାଇ ବହିନୀ, ଯା କହି ଯା। ଆର ଦିନେ ଜନ୍ ସେଦିନେ ଖାଏଲାନି, ପିଇଲାନି, ଛିଡ଼ା ଖଟେ ଉବୁଡ଼ ହେଇକରି ଶୁଇଲା। ଆର ଦିନେ ଗଲା କହି ସରଗକେ ଫେର୍। ଫେର୍ ଏନ୍ତା ସୁଧର୍ମା ସଭା ଗଜ ଗଜଉଛେ। ବାଟେ ବାଟେ ବସିଛନ୍ ଯମ୍। ଯମ୍ ବି ରିଝାଲେ, ଚନ୍ଦ୍ର ଦେବତା ପାଏବ ନ ଇଟା ମଠା, କସି କରି ସଲା ବିଧା କୁଟିଥିବ ଲେସ୍କି ପଡ଼ବା ଅଁଟା। ସଭେ ହସୁଛନ୍ ଖଲ ଖଲା ତେଲେ ଜନ୍ ମୁହଁ ଅମଟେଇ, ହାତ ଯୁଡ଼ି ଥି କରି ସଭାଥି କହେଲା କନ୍ଦ କନ୍ଦନିଆ ହେଇ। ଭାଇ ବିନତି କରୁଛେଁ ଦେବତାମାନକୁ, ନାଇଁ ହେବ ରାଏଁ ଝାଏଁ, କରୁନ୍ କରୁନ୍ ଦୋଷଟେ କରିଛେଁ, ମାଫ କର ମତେ ଘାଏ। କାଏଲକା ଯେନ୍ ସାରଗାର କଲା ଧରତୀ ଇନ୍ଦର ବିହା, ମାଛି ଛିକିଦେଲା ଫସର ଫାଟଲା ହେଲା ଛୁଚା ମାହେଲିଆ। ମୁଇଁ ନାଇଁ ଜାନି ଯେ ସମିଆ ଧରତୀ ଲଟପଟ ଦୁହିକର୍, ମୋର୍ ଅଜାନ୍ତେ ଗୁପ୍ତେ ଗୁପ୍ତେ ହେଲେନ କନିଆ ବର୍। ଗୁର୍ରେଇ କରି ଇନ୍ଦର ବଏଲା, ହଏ ରେ ସେର୍ରା ଜନ୍, ରଜାକେ ହଲକା ତାପ କରି ତୁଇ ବିଡ଼ି ଦେଖୁଥିଲୁ ମନ୍। ଯଚା କୁଚା କରି ଯଚେଇ କହେଲୁ ଦୁଚାରି ବାଇକେ ତୋର୍, ଦେବତା ସଭାଥି ନାକ୍ କାଟି କରି ମୁଲା ଜାନଉଛୁ ମୋର୍। ରିସ୍ମି ଇନ୍ଦର ନାକ୍ ସାଁପ ଲେଖେ ଟିପି ଗୁଣେ ହେଲା ଠିଆ। କଦେଲ ପତର ଲେଖେ ଥରି କଲା ଆଁଖକେ ଢିଆ ଢିଆ। ଖାଏବାର ଭାତ ଧୁଏଲେ ଝିଟଲା ଦମ୍ ନୁହେ ଥୁରେ ଥାରି, ସ୍ୱର୍ଗର ରଜା ଇନ୍ଦରକେ କରେ ଛାର୍ ସମିଆ ଭଗାରି। ଇନ୍ଦର ରିସ୍ମି ହେଇଛନ୍, ରାଗେ ବିଜୁ ମାରିଛନ୍ ସମିଆକେ। ଯା ରେ ବଜର ବାନ୍, ଖଣ୍ଡ ଖଣ୍ଡ କରି ପଲେଇ ଆଇବୁ ମାରି ସମିଆର ଜାନ୍। ତେହେରୁ ସର୍ କରିକରି ସରଗ ଉପରୁ ଯେତେବେଲେ ବଜରବାନ୍ ପଡ଼ିଛେ, ବିଜୁ ସମିଆର ଦିହେଁ ପଡ଼ିଛେ। ସମିଆର ଦିହେଁ ପଡ଼ଲା ଯେନ୍ତା କି ଧରତୀ ଜାନଲେ ଯେ ସମିଆର ଦିହେଁ ବିଜୁ ପଡ଼ଲାନ। ତେହେରୁ ଆମର୍ ଆଡ଼େ ଯେନ୍ତା ବୁଢ଼ା ମରିଗଲେ ବୁଢ଼ୀ ହାତୀ ହୋ, ରଜା ହୋ ବୋଲି କାନ୍ଦସି, ହେନ୍ତା ଧରତୀ କାନ୍ଦୁଛନ୍। ବିଜୁ ପଡ଼ଲେ ତ କିହେ ନି ବଞ୍ଚନ୍, କାନ୍ଦୁଛନ୍ ଧରତୀ। ସେତେବେଲେ ବ୍ରହ୍ମା ଆକାଶ ଥି ହଁସ ଚଢ଼ିକରି ଯାଉଛନ୍। ଧରତୀର୍ କାନ୍ଦି ଯେନ୍ତା ଶୁନଲେ କି ବ୍ରହ୍ମା ତଲକେ ଉତିରଲେ, କାଁ କରି ସୃଷ୍ଟିକର୍ତ୍ତା ଆନ୍ ସେ। ବ୍ରହ୍ମା ତଲକେ ଉତିରଲେ ବଏଲେ, ଧରତୀ ତମେ କାଁ ହେଲେ ଯେ କାନ୍ଦୁଛ? ତମେ ଯେ 56 କୋଟି ଜୀବଜନ୍ତୁ ଜନମ କରବ, ତମେ ସରବ ସହନୀ ଧରତୀ, ତମକେ ଫେର୍ କାଣା ଅସୁହା ହେଲା କାନ୍ଦୁଛ? ଧରତୀ ବଏଲେ, ମୁଇଁ 56 କୋଟି ଜୀବଜନ୍ତୁ ଜନମ କରମି ଯେ ବିନ୍ ଘଏତା ଥି ମେହେଜି ଛୁଆ ଜନମ କରସି କାଏ? ମୋର୍ ତ ଘଏତାକେ ଇନ୍ଦର ମେରିଆ ବିଜୁ ପକେଇକରି ମାରି ନେଲାନ, କେନ୍ତା କରି ଜନମ କରମି? ବ୍ରହ୍ମା ବଏଲେ, ଏଟା ବଡ଼ କଥା ନୁହେ ଧରତୀ, ମୁଇଁ ତାହାକେ ବଞ୍ଚେଇ ଦେମି। କେନ ସେ ମୁର୍ଦାର ପଡ଼ିଛେ କହ। ଧରତୀ ବଏଲେ, କେନ ପଡ଼ଲା ଯେ ବି ମୁଇଁ ନି ଜାନି, କିନ୍ତୁ ବିଜୁ ପଡ଼ବାଟା ଠିକ୍ ଜାନିଛେଁ, ଦେଖିଛେଁ। ତେହେରୁ ବ୍ରହ୍ମା ବଏଲେ, ଠିକ୍ ଅଛେ, ଇ ସଂସାରେ ଯେନ ହେଲେ ତ ପଡ଼ିଛେ, ମୁଇଁ ବଞ୍ଚେଇ ଦେମି। ତେହେରୁ ହଁସ ଥି ଚଢ଼ିକରି ବ୍ରହ୍ମା ସେ ତାକର ଗୋଡ଼ୁ ଯେନ୍ କମଣ୍ଡଲୁ, ସେଥି ଅମୃତ ପାଏନ୍ ଥିସି, ସେ ଗୋଡ଼ୁ ପାଏନ୍କେ ଝିଟି ଝିଟି କରି ସାରା ସଂସାର ବୁଲୁଛନ୍। ଯେ ସମିଆଟା ବିଜୁର ଆଘାତେ, ବଜରବାନର ଆଘାତେ ଛଅ ଟୁକୁଡ଼ା ହେଇଯାଇଛେ। ଛଅ ଟୁକୁଡ଼ା ପିଚକି ଯାଇଛେ ଅଦା ବାଗି। ଅମୃତ ପାଏନ୍ ପଡ଼ତେ ପଡ଼ତେ ଗୁଟେ ଟୁକୁଡ଼ା ଗୁଟେ ସମିଆ, ଗୁଟେ ଟୁକୁଡ଼ା ଗୁଟେ ସମିଆ, ଛଅଟା ସମିଆ ଆସିକରି ଧରତୀକେ ଘେରି ଗଲେ। ଧରତୀ ଭିରକିଲା, ଇ ବୁଆ, ମୁଇଁ ଗୁଟେ ସମିଆକେ ସିନେ ଭଲ୍ ପାଇଥିଲି, ଛଅଟା ସମିଆ ବରମା ତମେ କେନୁ ଡାକି ଆନଲ? ବରମା ବୋଇଲେ, ହେନ୍ତା ନାଇଁ, ମତେ ଜଣା ନାଇଁନ ଯେ ସମିଆଟା ଛଅ ଟୁକଡ଼ା ହେଇଯାଇଛେ ବୋଲି। ଅମୃତ ପାଏନ୍ ପଡ଼ତେ ପଡ଼ତେ ଗୁଟେ ଟୁକଡ଼ା ଗୁଟେ ସମିଆ ହେଇଗଲେ। ହେଲେ ଛଇ ସମିଆ ଗୁଟେ ଆନ ଧରତୀ। ଧରତୀ ବୋଇଲେ, ଛଇ ସମିଆ ଗୁଟେ ହେଲେ ବି ଗୁଟେ ମେହେଜିର୍ ଛଅଟା ଘଏତା, ଇଟା କାଏଁ ଢଙ୍ଗ ହେବା? ବରମା ବୋଇଲେ, ହେନ୍ତା ନି, ଆମେ ତାର୍ ବନବସ କର୍ମା। ଇ ଛଇ ଜଣ ହେବେ ଛଅଟା ଋତୁ, 2 ମାସ ଲେଖା ତମକେ ଉପଭୋଗ କରବେ। ଛଇ ଜଣକୁ ଯେତେବେଲକେ 12 ମାସ ହେବା, ଇମାନେ ଗୁଟେ ବଛର ହେବେ। ଇ କାବ୍ୟର ନାଁ ହଉଛେ ବଛର। ତେହେରୁ ଋତୁମାନେ ଧାଡ଼ି ମାରିକରି ଠିଆ ହେବେ, ଯାହାର ପାଲି ଅନୁସାରେ ସେ ଆସବେ। ଋତୁ ବର୍ଷା ଯେ ପହେଲା ଆଇଲା ହେଇ କେଡ଼େ ଉବାଗର, ମେଘ ବଜନି ଏ ଦୁଲଦୁଲି ବଜା ବଜାଲେ ଅଠି ପହର, ନଚନିଆ ହେଇ ନାଚଲା ମଜୁର ଡହକ ଗାଏଲା ଗୀତ। ତାଲଗଛ ଧରି ହଲାଲା ଧୁକନା ଟିହା ହେଲା ପୁରୋହିତ। ଟେଣ୍ଡା ଟିପି ଚଢ଼ି ବାଟ ବରୁଥିଲା ଟେଙ୍ଗଟା ମୁଡ଼ ହଲେଇ, ବଖମାଲ ଧରି ଟାଙ୍ଗି ଚରେଇ ଗଲା ଅଧା ବାଟ ପରଘେଇ। ବେଙ୍ଗଟି ରାନୀ ଯେ ହୁଲହୁଲି ଦେଲା ଉଷଦ ବତର କିରି, ବର୍ଷା ଋତୁକେ ଦେଖବାକେ ଧାଏଁ ତାର ସାଙ୍ଗେ ଫିରି ଫିରି। ମଏନା ଡାକଲା ଆସରେ ଆସରେ ଆସ ପଶମା ଶରণ, ଋତୁ ଆହା କଲେ ଆମକେ ମିଲବା ଅଘା ଅଟେଇ ଅରନ୍। ମଏନାର ଡାକେ ମନ ଥେବେ ନାଇଁ କେନ୍ ଲଟା ବୁଦା ତଲୁ, ଫଡ଼ାଙ୍ଗ ଫଡ଼ାଙ୍ଗ ଡେଗି ଡେଗି ଗାଙ୍ଗୁ ବାହାରଲା ଅରକଲୁ। ଧରତୀ ରାନୀ ଯେ ଦୁଆରେ ଜାଲଲା ଜୁକଜୁକିଆ ଜାଗର, ମୁଡ଼ ଭର ଭର ଫୁଲକୁଚି ହେଲା କଦମ ଚମ୍ପା ଟଗର। ଜୁଇର ଗଜରା ମାଲତୀରେ କେରା ପୁରତୁନୁ ଭରି ଖୁସା, ମଗ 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 ମହକି ଯାଉଛେ ଫୁଲେ ହେଇ ବେଶଭୂଷା। ଆକେଲ ପାକେଲ ଜାମ୍ବର ଫଲ ଡୁମେରେ କୁସମ ତାଲ, ଆଇଲେ ବର୍ଷା ଖାଇଲେ ପରସା ପିଚକି ପଡ଼ଲା ଗାଲ। ଅଙ୍ଘା କରି ଋତୁ ଧରତୀ ରାନୀକେ ଆବରି ଧଇଲେ କୁଲେ, ଦୁହି କର ଦିହେଁ ଗୁଟେ ହେଇଗଲା ଭାବ ପିରତିରେ ଭୁଲେ। ଖୁଲଖୁଲା ତେଲେ ହସିଦେଲେ ରାନୀ ବର୍ଷା ଋତୁକେ ପାଇ, ଟେକରେଇ ଉଠେ ଲଟା ରୁଆଁ ଯେତେ ମନଟା ଉତେଲ ହେଇ। ତେହେରୁ ଆଇଲେ ଶରତ। ସରାବନ ପୁନି ଗଲା କି ଯେନ୍ତା ଶରତ ଆଇଲା ମାଡ଼ି, କେଡ଼େ ତରମସେ ବର୍ଷା ଋତୁ ଯେ ପଲାଲା ଦିରୀପ ଛାଡ଼ି। ଋତୁର ମଧ୍ୟେ ଶରତ ସୁନ୍ଦର ଦର୍ପଣ ଲେଖେ ଦିଶେ, ଲୁବଲୁବିନିଆ ଧରତୀରେ ମନ ତାର ଠାନେ ଜହ ରସେ। ପରଛା ଉଜଲ ମୁହୁଁ ଝଲମଲ ଧାସ୍ ଗୁରିଆ ଦିହେଁ, ଧୋବଧଉଲିଆ ପିରତି ରସିଆ ହସି ମୁଲୁ ମୁଲୁ ମୁହେଁ। ରେଢ଼ି ଝମକା ଧରତୀ ରାନୀ ଯେ ଶାଗୁଆ କପଟା ପିନ୍ଧି, ଧୋବ ଫର ଫର କାଏଁସ ଫୁଲର ମକୁଟ ମୁଡ଼ରେ ବାନ୍ଧି। ଖଟଖଟିଆର ଅପରାଜିତାର ମାଲବେକେ ସୁଖମାନି, ମୁଣେ ଖୁଚି ହେଲା ଫୁଲ କଅଁରିଆ ତେହିଁ ପୁରା ଫୁଲ ଜହ୍ନି। ଖୁସାର ଉପରେ କିଆ ଫୁଲ ଖୁଚି ହେଲା ନବରଙ୍ଗୀ ଭେଷ, ବନ୍ଦନିଲାତି କଏଁ ଫୁଲ ଧରି ଡାକଲା ଶରଦ ଆସ। ସୋଲୋ ସୋଲୋ ହେଇ ଆଇଲେ ଶରଦ ସରଗ ଉପରୁ ଉତରି, ବକ୍ କରି ଫୁଟି ଭୁଦ ମଉଲାଟ ଛାଏଁ କଲା ଟେକି ଛତ୍ରି। ବାଇ ପାସେ ଦେଖି ଶରଦ ଭେନେଇ ସରଗେଁ ହସଲେ ଜନ୍, କାଏଁ ଭୁକା ଧୁକା କାଏଁ ରଜା ଗୁଜା ଯାର ଠାନେ ଯାର ମନ୍। ତେହେରୁ ଆଇଲେ ହେମନ୍ତ। ଆସିଗଲା କଲା କାର୍ତ୍ତିକ ମାସ ହେମନ୍ତ ଋତୁକେ ଧରି, କାକର ଝଲକ ପାଇ ଯେ ଧରତୀ ଅଧା ବାଟୁ ନେଲା ବରି। କୁହୁଡ଼ି କୁହୁଲା ଆର୍ଦ୍ଧନା ଦେଇ ବେଲକେ ଜାଗର ଜାଲି, ହେମନ୍ତର ବେକେ ଦେଲା ଲେହେରେଇ ରୁନି ଗଜ ବନମାଲି। ରୁନି ଚୋରେ ଧାନ ଖାଇ ଯାଏସନ୍ କି ଧାଡ଼ି ମାରିକରି। ହେମନ୍ତର ବେକେ ଦେଲା ଲେହେରେଇ ରୁନି ଗଜ ବନମାଲି। ଖଣ୍ଡ ବାଦଲକେ ଖନ୍ଥି ଅଙ୍ଗଛି ପକାଲା ଧରତୀ ରାନୀ, ସକାଲର ଚନ୍ଦନ ଟିକାଟେ ପାଦ୍ ଧୁଏଇ ଓସ୍ ପାନି। ଦଶରା ପୁନିର ବାସି ଦିନେ ବେଲ୍ ଏତ୍କି ଉଦବାର ତକ୍ ସେ ଜହ୍ନର ଚିହ୍ନା ଥିସି କିନି। ସକାଲର ଜହ୍ନ ଚନ୍ଦନ ଟିକାଟେ ପାଦ୍ ଧୁଏଇ ଓସ୍ ପାନି। ଉଲଗିଟେ ହେଇ ଉଠି ପାହାଚି ଧରି ନେଲା ଧୁତି କାନି, ଚରେ ହୁଲି ହୁଲି ପଡ଼ଲା ଉଛଲି ହେମନ୍ତ ଆଏବା ଜାନି। ଧରତୀ ହେଇଛେ ଧାନ ସୁନା ଭେଷ ଉଲି ଦେଇ ସାଜୋ ରୂପା, ଝଲକା ଗଣ୍ଠିଆ ମାଲି ଝରା ଗୁନା ଲହରୀ ମାରୁଛେ ଝୁପା। ହାତର କଙ୍କନ ବାଜେ ଛନ ଛନ ସୁନାର ଝୁମକା ଭଲା, ମୁଡ୍ ଭର ଭର ହଲଦୀ ରଙ୍ଗର ଫୁଲ ତ ଅନର ଗଲା। ସୁରସୋ, ରାହେଡ଼, ଭାଏଡ଼ ଭାଏଡ଼, ସୁରୁଜମୁଖୀ ଯେ ଗଞ୍ଜା। ନାରଗି ବଢ଼ଲ ମାୟା ଟେଭା ଫଲ ରଖିଛେ ଖାଏବା ଖଞ୍ଜା। କାନି ଧରି ନେଇ ବସେଇ ହସେଇ ରସାଲା ହେମନ୍ତର ମନ୍, ରସିଆର କୁଲେଁ ରସାଲି ବସଲା ଭିଡ଼ି ଗଲେ ଦୁହି ଜନ୍। 56 କୁଟି ଯେ ଜୀବ ଜନ୍ତୁ ଯେତେ ଚାଟି ଠାନୁ ହାତୀ ଯାଏ, ହେମନ୍ତ ଧରତୀ ସମକେ ସବକୁ ଜଜବଜ ହେସି ଘାଏ। ତେହେରୁ ଆସଲେ ଶୀତ୍। ଶୀତ୍ ଆସିଗଲା ପହିଲ ପୁଷକେ ହରୋବୋଟ ହେଇକରି, ସରଲା ମିଆଦ ଭାଗଲା ହେମନ୍ତ ତୁଲିଆ ପିଛାଲ ଚିରି। ବଡ଼ା କନକନି ଦିରିପ ସିଲିଆ ହଲେଇ ପକାଲା ଠୁଡ଼ି, ତାର୍ ଧାପ ସହି ନାଇଁ ପାରି ହେଲେ ଯେ ଯେହିଁ ବୁଡ଼ବୁଡ଼ି। ଦିନ ଗନି ଗନି ଟାକିଥିଲା ହେଇ ଘାଟି ସାନି ଓଥ ଥାଲି, ଧରତୀକେ ଭୋଗ କରମିନ ବୋଲି ତାର୍ ମନଟା ଉଛନ ଖାଲି। ସଣ୍ଡିଆ ବଛାର ଲେଖେ ନରଦିଲା ଚାପଲା ଗଡ୍ଡି ତୁଣେ, ପୁଟଲେଇ କରି ଧରତୀକେ ଧରି ଚୁମା ଦେଲା ରଣେ ମଣେ। କାଲକା ମୂର୍ତ୍ତି ହେଇଛେ ଧରତୀ ଉଲି ସାଜୋ ଶସ୍ତର, ବାଲକେ ମୁକଲା ସରବ ନଙ୍ଗଲା ଦିହେ ନାଇଁ ନ ବସ୍ତର। ଧାନ ଚାଉଲ ସବୁ ଉଠି ଯାଇଥିସନ୍ ଖେତ ଖଲାନୁ କିନି। ବାଲକେ ମୁକଲା ସରବ ନଙ୍ଗଲା ଦିହେ ନାଇଁ ନ ବସ୍ତର। ଧରତୀ ଦିହେକେ ହେମାଲ ଲାଗଲା ଶୀତ୍ ଛି ଦେଲା ଯେନ୍ତା, କୁଲିହା ବୁଲିତି ବୋଲେ ଏ ବୁଆ ଇ ହୁରମୁଖିଆ କେନ୍ତା। ଅବର୍ନିଆ ଯେ ଆସିଗଲ ଶୀତ୍ ଖଞ୍ଜା ନାଇଁ ମୋର୍ କିଛି, ମୁଇଁ ତ ଇହାଦେ ଖୁଡ଼ଖୁଡ଼ି ଏନ୍ ଦିହେକେ ବୁରୁଛେ ମାଛି। ଉତରା ଧୁକାଟା ଧୁକଲା ହୁରକେ ସାଇଁ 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 ଧୁକାର ବୁଲିଥିସି ତ ବଲେ ନାଇଁ, କିଛି ନୁରା ନାଇଁ ନାଇଁ। ରସ୍ ପି ଯାଏ ରସିଆ ଭଅଁର, ନାଇଁ ଦେଖେ ଫୁଲ୍ ରଙ୍ଗ। ରଙ୍ଗ ଦେଖୁଥିଲେ ଫଲସା ଫୁଲ୍‌କେ ନି କରତା କେଁ ସଙ୍ଗ। ଶୀତର କଥାକେ ଶୁନି ଧରତୀର ସିହିରେଇ ଗଲା ଦିହେଁ, କଥାଥି ମହରା କଥା ଅମୃତ ଗହି ଜାନୁଥିଲେ ମୁହେଁ। ଶୀତକେ ଧରତୀ ଗୁରେଇ ହେଲେ ଲଗେଇ ଛାତିକେ ଛାତି, ପୀରତି ବନ୍ଧନେ ବାନ୍ଧି ହେଇ ଦୁଏ 2 ମାସ ଗଲେ ମାତି। ତେହେରୁ ଆଇଲେ ବସନ୍ତ। ଆସେ ବସନ୍ତ ଋତୁ ରଜା ସେ ତ ଶୀତ ଗଲା ଅପସରି, ବଉଲିଆ ଧୁକା କହେଲା ଖବେର ଧରତୀକେ ଆସିକରି, ଏ ଋତୁ ରଜା ବସନ୍ତ ଆଉଛନ୍ ବୋଲିକି। ଆସେ ବସନ୍ତ ଋତୁ ରଜା ସେ ତ ଶୀତ ଗଲା ଅପସରି, ବଉଲିଆ ଧୁକା କହେଲା ଖବେର ଧରତୀକେ ଆସିକରି। ଗହ ଗହ ମହ ମହ ହେଲେ ରାନୀ ଆସବାର ଜାନି ରଜା, ଲାଲ ଜର ଜର କଅଁଲି ପତର ଉଡ଼ାଲେ କେତେଟେ ଧ୍ୱଜା। ପିନ୍ଧଲେ ତୁର୍ତି ଅଂଛି ରଙ୍ଗର କପଟା 10 ଫୁଲିଆ, 10 ରକମର ଫୁଲ୍ ପଡ଼ିଥିଲା ବୁନିଛେ କେନ୍ ଭୁଲିଆ। ଠେଲକୋ କୁଠେଲ ଫଲସା ସେମେଲ ସୁନାରୀ ବଉଲ କୁରେ, କୁମଗିରିଲା ସେରସୁଆଁ ଫୁଲ୍ ସେ କପଟାର ଭାଉଁରେ। ମହୁଲ ଫୁଲ୍‌କେ ଡସେଇ ଆନଲେ ଯେ ଇ ବାଟେ ଆଏବେ ରଜା। ମହୁଲ ଫୁଲ୍‌କେ ଡସେଇ ଆନଲେ ଇ ବାଟେ ଆଏବେ ରଜା, ଲାଗି ପାଗି କରି ଲକଡ଼ ଗୁରିଏ ବନାଲେ ମିଠେଇ ଖଜା। ଗଛର ପୁଲେଁ ଗୁଟେ ମାଛିଟେ ଖଜା ବନାସନ୍। ସେମାନେ ମିଷ୍ଟାନ୍ନ ବନଉଛନ୍, ରଜା ଆସୁଛନ୍ ଯେତେବେଲେକି। ଲାଗି ପାଗି କରି ଲକଡ଼ ଗୁରିଏ ବନାଲେ ମିଠେଇ ଖଜା। ରଜା ଆସିଗଲେ ବେଲର ଝଲକ ସୁନାର ମକୁଟ ଝକେ, ପାନିର ଭିତରୁ ମୁଡ ଟେକି ପଦୁଁ ଭେଲକି ହେଇ ତ ଦେଖେ। ହାତ ଧରି ଆନି ବସାଲେ ଯେ ରାନୀ ଡସେଇଥିଲେ ଡସନା, ଋତୁ ରଜାକେ ତ କଲା ମତୁଆଲି ମହୁଲ ଫୁଲର ବାସନା। କେଡ଼େ ଉବାଗରେ ହେଲେ ଅଭିଷେକ ରଜା କୁଲେ ବସି ରାନୀ, ଘଏତା ପାଏଲେ ଘଏତା ସୁହାଗୀ ଦେଖାସି ଚାକି ଚାହାନି। ଠକଡ଼ ଠକଡ଼ ସୁଖା ଗଜେ ଢୋଲ ବଜାଲା ଠୁକ ବଢ଼େଇ। ମୁହୁରି ଫୁକଲା ସ୍ୱର୍ଗ ନାଚରେ ଢୋଲ ତାଲେ ତାଲ ଦେଇ। ଗୀତ ଗାଉଥିଲେ ଘଟରି କୁଇଲି ଭଅଁର କଲିଆ ଢୁସା, ମନ ଛନ ଛନ ଉତକି ଉତକି ନାଚଲା ଗୁଞ୍ଚା ମୂଷା। ଚୈତି ଧୁରୁମ ଚାନ୍ଦୁଆକେ ଚାରି କନ୍ ଧରିଥିଲେ ଟାନି। ଚୈତ ମାସେ ଗୁଟେ ଧୂମ୍ରବର୍ଣ୍ଣ ଆକାଶ ଦିଶସି, ଏଟା ଆମର ଭାଷାଥି କହେସୁଁ, ଏଟା ଚୈତି ଧୁରୁମ ଉଠାଲାନ। ଚୈତି ଧୁରୁମ ଚାନ୍ଦୁଆକେ ଚାରି କନ୍ ଧରିଥିଲେ ଟାନି, ଝିଟୁଥିଲେ ଚାରି ଦିଗ୍ ଭୁଆସେନ୍ ଫଗୁ କର୍ପୂର ସାନି। ଦିଗ୍ ଭୁଆସେନ୍, ଚାରି ଦିଗ୍ ଭୁଆସେନ୍ ଫଗୁ ଆର୍ କର୍ପୂର ସାନି କରି ଝିଟୁଛନ୍। ଋତୁ ରଜାର କୁଲେ ବସିଛନ୍ ଧରତୀ ରାନୀ ଆର୍ ଅଭିଷେକ ହଉଛନ୍। ଝିଟୁଥିଲେ ଚାରି ଦିଗ୍ ଭୁଆସେନ୍ ଫଗୁ କର୍ପୂର ସାନି। ତ କର୍ପୂର ବାସେ ଭରପୁର ହେଲେ କପଟାର ଆଠି ଫୁଲ୍। ଆମର 10 ଫୁଲିଆ କପଟା ପିନ୍ଧିଛେ, 10 ରକମର ଫୁଲ୍ ପଡ଼ିଛେ। ତ ଆମର ଆଛି ଥିସି ସମ୍ବଲପୁରୀ କପଟା ଥି, ଆମର କପଟା ଥି। ତ ଋତୁ ରଜାର କୁଲେ ଯେତେବେଲେ ରାନୀ ବସିଛନ୍, କର୍ପୂର ଭାସେ ଭରପୁର ହେଲେ କପଟାର ଆଠି ଫୁଲ୍, ଆର୍ ଆଛି ଥି ରହିଲେ ଫଲସା ସେମେଲେ ଚାଟଲେ କାଏଁ ଆମ୍ବୁଲ। ଫଲସା ଆର୍ ସେମେଲ ଆଛି ଥି ରହିଗଲେ ସେମାନେ, ଆର୍ କର୍ପୂରର ଗନ୍ଧ ଘିଚି ନାଇଁ ପାରଲେ, ଗନ୍ଧହୀନ ହେଇକରି ରହିଗଲେ ସେମାନେ। ତେହେରୁ ଆଇଲେ ଖରା। ଚୈତ ପୁନିର ବାସି ଦିନେ ଖରା ଦନ୍ଦନ ଖର ଖର, ଲାଲ ପଡ଼ି ଯାଇ ନର୍ଦିଛେ ହେଇ ରିସିମିଥି ଥର ଥର। ମତେ ଗଲା ସଲା ବେଲେ ପୀର ଦେଲେ ବନି ତାର ଜୀବନ ଜଲୁଛେ କାଏଁ? ରଟରଟା ଥିଲେ ଚାବି ପକଉଛେ ତେଜ୍ ତାର ରାଏଁ ରାଏଁ। ଯାହାକେ ଅମରେ କାନ ପଟି ଦିଏ ଝାଉ ଚଟକନ ମାରି, ଆଖିର୍ ଜୁଏ ତ ବାହାରି ପଡୁଛେ ହୁଲା ହୁଲା ହେଇକରି। ଡହ ଡହ ହେଲେ ଧରତୀ କରାର ତିରପଣ ରୂପ ଦେଖି, ନଏଦ ନଲିଆ ବନ୍ଦ କଟା ଛାତି ଚାଏଁ ଚାଏଁ ଗଲା ଶୁଖି। ହେଲେ ଅଁଚା ବୁଆ ପାଇ ଖରା ଡାହା ପାଲଟିଲେ ଖେରଖେସି, ବଙ୍ଗା ବଙ୍ଗା ହେଇ ଦିହେଁ ଫାଟିଗଲା ପଞ୍ଜରା ପଡ଼ଲା ଦିଶି। ମୁଡ ଡଙ୍ଗରର ବାଲକେ ଲାଗଲା ରଗରଗା ଜୁଏ ଦାଁ। ଜର ତପ୍ତି ସୁରସ ଫୁଟଲା ବିକଲ ଧରତୀ ମା। ବିତବିତା ହେଇ ନି ପାରଲେ ସଇ ଖରାର ଯେ ଉତ୍ପାତ, ଖଣ୍ଡିଆ ଭୂତର ହାତେ ତରସର ଧଇଲେ ଖରାର ହାତ। ହାୟ ଲୁଟି ବାୟ ଲୁଟି ହେଇକରି କଲେ କେତେ ବୁଝାମନା, ମନ ଧରା ହେଇ ବସେଇ ଖରାକେ ପରସିଲେ ପରସନା। ନଡ଼ିଆ, ପନସ, ପିପଲ, ଭେଲୁଆଁ, କେନ୍ଦୁ, ଚାର ଟୋଲ, ବେଲ, ତରବୁଜ, ଖରବୁଜା, ତାଲସଜ, ଖଜୁର, ଆମ୍, ତେତେଲ। ହେଲେ ଯେନ୍ ରାଆଁଡ଼ିକେ ସେ ଦୁଃଖ ହେଲା, ଘଏଟା କରା କାଏଁ ସୁଖ। ରିସ୍ମି ଖରାର ସେ କଣ୍ଟେ ଅଛେ, ଫେର୍ ଦେଲା ସେ ଦୁଃଖ। ଘଁ ଘାଁ କେ ତ ବଢୁଛେ ପଛକେ ଥେବେ ନାଇଁ କେତେବେଲେ, କୁକୁର ଲାଇନଟା ଛାଟ ହେବାକେ ନଲାଥି ଭରଲେ ହେଲେ। ଖରା ବଲେ ଦୁଃଖ ବଲି ଗୋ ଧରତୀ ନାଇଁ ହ ତମେ ବିମୁଖ। ଗୁଣଟାକେ ଖୁନ୍, ଖୁନ୍‌ଟାକେ ଗୁଣ, ସୁଖ ପାଏଲେ, ଦୁଃଖ ପାଏଲେ ନି ସୁଖ। ଦୁଃଖର ଚଢ଼େଣ୍ଟେ ଯାଇକରି ସିଆଡ଼େ ସୁଖ ଉତରେନ୍ଟେ ଥିସି, ଦୁଃଖର ଅନ୍ଧାର ପକ୍ ଗଲେ ସୁଖ ଉଜଲ ଯାଏସି ଦିସି। ଗୁଟେ ଦୁଃଖ ନାଇଁ ପାଇଥିବ ବଲେ ସୁଖଟେ ନାଇଁ ଆସେ। ସବୁ ଅତିକ୍ରମ କରିକରି ଯ। ଖରା ବଲେ ଦୁଃଖ ବଲି ଗୋ ଧରତୀ ନାଇଁ ହ ତମେ ବିମୁଖ। ଗୁଣଟାକେ ଖୁନ୍, ଖୁନ୍‌ଟାକେ ଗୁଣ, ଦୁଃଖ ପାଏଲେ ନି ସୁଖ। ଦୁଃଖର ଚଢ଼େଣ୍ଟେ ଯାଇକରି ସିଆଡ଼େ ସୁଖ ଉତରେନ୍ଟେ ଥିସି, ଦୁଃଖର ଅନ୍ଧାର ପକ୍ ଗଲେ ସୁଖ ଉଜଲ ଯାଏସି ଦିସି। ଶୁନି ସେ ଧରତୀ ନୀଲ ଯେ ଖରାର କୋଲଥି ରହିଲେ ପଡ଼ି, ଜେଠ ବୈଶାଖ 2 ମାସ ତକ୍ ସହି ତାର ଧଡ଼ଧଡ଼ି। ଛଅ ଋତୁକେ ତ 12 ମାସ ହେଲା, ପୀର ସରିଗଲା ବୁଲେଇ। ତୁମିଟା ଧରତୀ 12 ମାସ ଆରା, ଛଅ ପୁଟି ଋତୁ, ଇ ବଛର ଚକ୍ଟା ବୁଲେ।